ପୂର୍ବ ଓଡ଼ିଶା ଆଉ ପଶ୍ଚିମ ଓଡ଼ିଶା ଭିତରେ ପାତର ଅନ୍ତର ଅଛେ। ସେଥିର୍ ଲାଗି ଆମେ ଗାଁ ଗାଁ ବୁଲିକରି ଆମେ ଲୋକକୁ ସଚେତନ କରୁଛୁ, ଇ ପ୍ରଚାର ପତ୍ର ବାଣ୍ଟୁଛୁ। ଆମେ କେନ୍ସି ରାଜନୀତି ପାର୍ଟିର ନୁହେଁସେ, ଆମେ ମା ମାଟି ଲାଗି ଲଢୁଛୁ। ଯେନ୍ଟା କି ଇ ମା ମାଟିକେ କେନ୍ତା କରି ମୁକଲାମା, ଯେନ୍ତା ମଧ୍ୟପ୍ରଦେଶ ନୁ ଛତିଶଗଡ଼ ଅଲଗା ହେଲା, ବିହାର ନୁ ଝାରଖଣ୍ଡ ଅଲଗା ହେଲା, ହେନ୍ତା ଓଡ଼ିଶା ନୁ କୋଶଲ ଅଲଗା କର୍ମା ବୋଲିକରି ଆମେ ଗୁଟେ ଅଭିଯାନ କରୁଛୁ। ନେଇକରି ଭାରତ ସ୍ୱାଧୀନ ହେଲା ପରେ 78 ବରଷ ପରେ ବି ଆମେ ସ୍ୱାଧୀନତା କାଣା ଯେ ନାଇଁ ଜାନବାର୍ ତାର। ଆମର୍ ମା ବୁଢ଼ୀ ମାନକୁ, ବୁଢ଼ା ମାନକୁ, ଅସହାୟ ମାନକୁ, ବିକଲାଙ୍ଗ ମାନକୁ ଆଜ୍ ତକ୍ ବି ଜାଗା ଜାଗା ସଭେ ତ ନାଇଁ ପାଇବାର୍, ଭତ୍ତା ବି ନାଇଁ ପାଇବାର୍, କିଏ ଗରିବ ଲୋକ୍ ଇନ୍ଦିରା ଆବାସ ବି ନାଇଁ ପାଇବାର୍। ଇନିର୍ ଲୋକ୍ ପାଠ ପଢ଼ିକରି ତାମିଲନାଡୁ ଦାଦନ ବି ଯାଉଛନ୍, ଯେନ୍ଟା କି କାମ ବି ନାଇଁ ପାଇବାର୍, ରୋଜଗାର ବି ନାଇଁ ପାଇବାର୍। ଆମର୍ ଇନୁ ଖଣି ଖଦାନ ଫ୍ୟାକ୍ଟ୍ରି ମାନେ ସବୁ ଭରିଛେ, ଲେକିନ୍ ଆମର୍ ଲୋକ୍ ତାମିଲନାଡୁ ଦାଦନ ଖଟି ଯାଉଛନ୍, ମରିଗଲେ ଲାଶ ବି ନାଇଁ ଫିରବାର୍। ଆଉ ପୂର୍ବ ଓଡ଼ିଶାର ଲୋକ୍ ପଥରେ ଝୁଣ୍ଟେଇ ହେଇକରି ହିଟି ପଡଲେ ବି ସେନୁ ଲାଖ ଲାଖ ଟଙ୍କା ସରକାର ଅନୁଦାନ ଦଉଛେ। ବେଲେ ଆମେ ଓଡ଼ିଆ ଓଡ଼ିଶା ସାଙ୍ଗେ ରହିକରି ଆମେ କିଛି ଲାଭ ନାଇଁ ପାଇବାର୍। ଇଟା ଗୁଟେ ପ୍ରଚାର ପତ୍ର ବାଣ୍ଟୁଛୁ ଘର ଘର, ଆମର୍ ଇ ଉଧେ ଆମେ ଭିକ୍ଷା ମାଗୁଛୁ ବୋଲଛୁ। ଯେନ୍ଟା କି ଇ କାଗଜ ଯେନ୍ ଆମେ ବାଣ୍ଟୁଛୁ, ଇଟା କି ଭଲ୍ କରି ପଢ଼ିକରି ବୁଝବେ ବେଲେ ଆମେ କାଏଁ ଆଇଛୁ ତୁମର ଗାଁକେ ଭିକ୍ଷା ମୁଠେ ମାଗି, ସେଟା ବୁଝି ପାରବେ। ଆମେ କାଣା କଣମଣ କହେସୁଁ, ମା ଆମର୍ ଶିଖେଇଥିଲା ସମ୍ବଲପୁରୀ ଭାଷା, ଆମର୍ ସମ୍ବଲପୁରୀ କୋଶଲି ଭାଷା ଆମର୍ ଭାଷା ଏ, ଓଡ଼ିଆ ଭାଷା ନୁହେଁସେ। ଯେହେତୁ ଆମେ ଓଡ଼ିଶା ସାଙ୍ଗେ ଅଛୁ, ଆମେ ବାଧ୍ୟ ସ୍କୁଲେ ଓଡ଼ିଆ ପଢ଼ବାର୍କେ ବାଧ୍ୟ ହଉଛୁ। ଠିକ୍ ହେ, ଆମର୍ ପିଲା ପଢ଼ଲେ ହେଲେ କେତେ ଚାକିରି ପାଉଛନ୍? ଯେନ୍ ଚାକିରି ବି ପାଉଛନ୍, ଯଦି ବି ଦେଖବ ବେଲେ ଗୁଟେ ଅଫିସକେ ଯାଅ, ଅଫିସର ଯଦି କଟକିଆ ଥିବା ବେଲେ ଗୁଟେ ଝାଡୁଦାର ବି କଟକିଆ ଥିବା। ସେମାନେ ତାକର ମିତ ସଂଘାତ କରିକି ରହି ଯାଉଛନ୍, ଆର୍ ଆମର୍ ପଶ୍ଚିମ ଓଡ଼ିଶାକେ ପଶୁ ସାଙ୍ଗେ ସମାନ କରୁଛନ୍। ଇନି ମନୁଷ ମନୁଷ ନୁହେଁସେ, ଆଉ ସବୁ ପୂର୍ବ ଓଡ଼ିଶାର ଲୋକ୍ ତାର ଫାଇଦା ଉଠାବେ, ଆମର୍ ପଶ୍ଚିମ ଓଡ଼ିଶାର ରାଜସ୍ୱ 72% ଯାଏସି, ଯେନ୍ଟା କି ଆପଣ ମାନେ କିଏ ବୁଝି ବି ନାଇଁ ପାରୁଥିବେ, 72% ରାଜସ୍ୱ ବୋଲେ କାଣା? ଯେନ୍ଟା କି ଦୁଇଟା ଭାଇ ଗୁଟେ ଘରେ ଥିବେ, ଆଉ ଜଣେ 28 ଟଙ୍କା କମାବା, ଆର୍ ଜଣେ 72 ଟଙ୍କା କମାବା। ବେଲେ କିଏ ଜହ କମାଲା? ସେ 72 ଟଙ୍କା କମାଲା ବାଲା ଭୁକେ ମରବା, ଆର୍ 28 ଟଙ୍କା କମାଲା ବାଲା ପରର ଦନେ ବିକ୍ରମ ରଜା ଭଲିଆ ଗଦି ଥି ଶୋଇବା। ହେନ୍ତା ପୂର୍ବ ଓଡ଼ିଶା ଆଉ ପଶ୍ଚିମ ଓଡ଼ିଶା ଭିତରେ ପାତର ଅନ୍ତର ଅଛେ। ସେଥିର୍ ଲାଗି ଆମେ ଗାଁ ଗାଁ ବୁଲିକରି ଆମେ ଲୋକକୁ ସଚେତନ କରୁଛୁ, ଇ ପ୍ରଚାର ପତ୍ର ବାଣ୍ଟୁଛୁ। ଆମେ କେନ୍ସି ରାଜନୀତି ପାର୍ଟିର ନୁହେଁସେ, ଆମେ ମା ମାଟି ଲାଗି ଲଢୁଛୁ। ଯେନ୍ଟା କି ଇ ମା ମାଟିକେ କେନ୍ତା କରି ମୁକଲାମା, ଯେନ୍ତା ମଧ୍ୟପ୍ରଦେଶ ନୁ ଛତିଶଗଡ଼ ଅଲଗା ହେଲା, ବିହାର ନୁ ଝାରଖଣ୍ଡ ଅଲଗା ହେଲା, ହେନ୍ତା ଓଡ଼ିଶା ନୁ କୋଶଲ ଅଲଗା କର୍ମା ବୋଲିକରି ଆମେ ଗୁଟେ ଅଭିଯାନ କରୁଛୁ। ଆଉ ଏଇଟା କାହାରିର୍ ଏକଲାର କାମ ନୁହେଁସେ, ଘରୁ ଘରୁ ସବୁ ମା ବହେନ ମାନେ, ଭାଇ ଦାଦା ମାନେ ସଭେ ଇଥିନ୍ ସାଥ ଦେବେ, ଆରୁ ବାହାରବେ, କେନ୍ସି ବି କୋଶଲ ଆନ୍ଦୋଳନ ହେଲେ ଲୋକ୍ ଜୁଡ଼ବେ ବୋଲିକରି ଆମର ଗୁଟେ ପ୍ରୟାସ ହେ। ଆମେ ସବୁବେଲେ ଇ ମାଟିର୍ ହକ୍ ଅଧିକାର ଲାଗି, ଇ ମାଟିର୍ ସବୁ ସୁବିଧା ଲାଗି ଆମେ ଚିନ୍ତିତ ହଉଁ। ସେହେତୁ ଇଟା ଗୁଟେ ରାସ୍ତା ଏ ଯେ ଇନିର୍ ଚାଷୀ ମରିଗଲେ ବି କିଏ ନାଇଁ ଦେଖନ୍, ଇନିର୍ ଚାଷୀର୍ ଧାନ ବିକ୍ରି ହେଲା କି ନାଇଁ ହେଲା କିଏ ନାଇଁ ଶୁନନ୍, ଇନିର୍ ଲୋକ୍ ମରିଗଲେ ବି ତାମିଲନାଡୁ ନୁ ଲାଶ ଘରକେ ନାଇଁ ଫିରେ। ଇଟା ହଉଛେ ଆର୍ ହଉଥିବା ବି। ଯେତେ ତମର ନେତା ଯେନ୍ତା ଲୋକ ବସ, ସେମାନେ ପୂର୍ବ ଓଡ଼ିଶା ବାଲେ ଆମର ଇନି ନେତା ମାନଙ୍କର ଚାବିକାଠି ରଖିଛନ୍, ସେମାନଙ୍କର ହିସାବେ ଚଲବେ। ସେମାନେ କୁର୍ଚିରେ ବସିଗଲେ ଆମକୁ ଏଙ୍ଗ ମୁଜି ନେବେ। ଇଟା ଚାଲିଥିବା ସବୁଦିନ। ହେଥିର୍ ଲାଗି ଆମେ କେନ୍ତା କରି ଅଲଗା ରାଜ୍ୟ ଗଢ଼ମା, ଆରୁ କେନ୍ତା କରି ସଭେ ଜୁଡ଼ି ହେଇକରି ରହମା, ସଭେ ଆମର ସମ୍ବଲପୁରିଆ କୋଶଲି ମାନେ ସଭେ ଏକ ହେଇକରି ରହମା, ଆରୁ ଇ ଅଞ୍ଚଳକେ ମୁକଲାମା ବୋଲି ଗୁଟେ ଆମେ ଚେଷ୍ଟାଟେ ଚଲେଇଛୁ। ଘର ଘର ଯିମା, ଆର୍ ଭିକ୍ ମାଗମା, ଆର୍ ଇ ପ୍ରଚାର ପତ୍ର ବାଣ୍ଟିମା।